ସବକେ ମୋର୍ ଜୁହାର। ଆଜିର୍ ଇ ଅରଖ ନୂଆ ମିନି ଭ୍ଲଗ୍ ଥି ତୁମକେ ମନକେ କେତନି କେତେ ସ୍ୱାଗତ ଆଏ। ଆଜ୍ ମତେ ବହୁତ ଦିନୁ ଗୁଟେ ଡ୍ରଇଂଟେ କାଟବାର୍ ଲାଗି ସୁଯୋଗ ମିଲଲା, ଯେନ୍ ଡ୍ରଇଂଟା ହଉଛେ ଆମର୍ ଗଣପତି ବାପ୍ପା ମୋରିଆ। ଗଣପତି ବାପ୍ପାର ଗୁଟେ ଛୋଟ୍ ଡ୍ରଇଂଟେ କାଟବାର୍ ଲାଗି ମତେ ସୁଯୋଗ ମିଲଲା। ଆଉ ଇ ଡ୍ରଇଂକେ କାଟିକରି ମତେ କେତନି କେତେ ସୁଖ ମିଲଲା। କାଁଜେ କହେଲେ ଇଟା ଥିଲା ଆମର୍ ସତ୍ୟମ ବାବୁର ଡ୍ରଇଂ, ଇସ୍କୁଲ ଆଡ଼ୁ ଦେଇଥିଲେ ବନାବାର୍ ଲାଗି। ତ ମତେ ବନେଇବାର୍ ଲାଗି ଦେଇଥିଲେ, ମୁଇଁ ବନେଇକିରି ମତେ ବହୁତ ବହୁତ ଭଲ୍ ଲାଗଲା ଯେନ୍ଟା କହେସନ୍। ତାର୍ ଫାଇନାଲ୍ ଲୁକ୍ ଆପଣମାନକେ କିଛି ଟିକେ ବାଗିର୍ ଟାଇମ୍ ଗଲା ପରେ ଆପଣମାନେ ଦେଖିପାରବେ, ଦେଖିପାରୁଥିବେ କେନ୍ ହିସାବରେ କଟା ହଉଛେ ଇଟା। ଶେଷ୍ ନିହା ହଏ। ଇଟା ଏଖେନ୍ ତାର୍ ଇସ୍କୁଲର ନାଁ ଲେଖୁଛେଁ। ଇସ୍କୁଲର ନାଁ ହଉଛେ ST Teresa English school, ନାଁ ହଉଛେ ସତ୍ୟମ ନାୟକ, କ୍ଲାସ୍ 2C। ତ ଇଟା ଏଖେନ୍ ଆପଣମାନେ ଦେଖିପାରୁଥିବେ, ଇତାର୍ ଗଣପତି ବାପ୍ପାର ଫାଇନାଲ୍ ଲୁକ୍, ଯେନ୍ ଡ୍ରଇଂ କାଟଲି ସେ ତାର୍ ଫାଇନାଲ୍ ଲୁକ୍। ତ ଠିକ୍ ଅଛେ, ଆପଣମାନକେ ଅନୁରୋଧ ହେ ଯେ କମେଣ୍ଟ ମାଧ୍ୟମ ଥି ବତାବେ ଯେ ଡ୍ରଇଂଟା କେନ୍ତା ହେଇଛେ, କେନ୍ ପ୍ରକାର ହେଇଛେ, ଭଲ୍ ହେଇଛେ କି ଖରାପ ହେଇଛେ, ଆପଣମାନେ ନିଶ୍ଚୟ ବତାବେ ବୋଲିକିରି ମୋର୍ ଆଶା। ଠିକ୍ ଅଛେ, ମୋର୍ ଭାଇ ବହେନ୍ ମାନେ, ଏତ୍କି ଥି ରହେଲି। ନମସ୍କାର, ଜୁହାର।